ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ମୁଇଁ ସେଦିନ ଯେନ୍ ଶୀତ ଦିନିଆ ଫୁଲ ଗଛ ସବୁ କିଣିଥିଲି, ଆଜି ତାର୍ ରିପୋର୍ଟ କରବାକେ ଯାଉଛେଁ। ଆଜି ଇଟା ପାର୍ଟ 1 ଆଏ। ଥରେକେ ସବୁ ଗଛ ଲଗେଇ ନାଇଁ ହେଲା, ତ ମୁଇଁ ଦୁଇଟା ପାର୍ଟରେ ସେଟା ଡିଭାଇଡ କରିଦେଇଛେଁ। ଇ ଶୀତ ଦିନିଆ ଫୁଲ ଗଛ ମାନଙ୍କୁ ଆମେ କେନ୍ତା କରି ଲଗାମା ବଏଲେ ସେଟା ବହୁତ ଭଲସେ ବଞ୍ଚିକରି ରହିପାରବା ଆଉ ଖରାପ ନାଇଁ ହୁଏ, ତାର ଉପରେ କେତେଟା ଟିପ୍ସ ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରବାକେ ଯାଉଛେଁ। ଇ ତିନି ଗମଲାରେ ମୁଇଁ ଡେନ୍ଥସ୍ ଆଉ ଜିନିଆର ପ୍ଲାଣ୍ଟ ଲଗାବାକେ ଯାଉଛେଁ। ଇଟା ଯେହେତୁ ତିନିଟା ସମାନ ପ୍ରକାରର ଫୁଲ ଗଛ, ମୁଇଁ ସମାନ ପ୍ରକାରର ମାଟି ବି ପ୍ରସ୍ତୁତ କରିଛେଁ। ତିନି ଗମଲାରେ ଆଗରୁ ଏକା ମୋର ଗାର୍ଡେନ ୱେଷ୍ଟ ଭରି କରି ରଖିଦେଇଛେଁ। ଆମେ ଏନ୍ତା ଯଦି ଗାର୍ଡେନ ୱେଷ୍ଟ ଆମର ଗମଲାରେ ଭରି କରି ରଖିଦେମା ବଏଲେ ମାଟି ଟିକେ କମ୍ ଲାଗ୍ସି। ଗମଲା ଭରଲା ବେଲେ କମ୍ ମାଟି ଲାଗ୍ସି, ଆଉ ଯେ ସେ ପତ୍ର ସବୁ ଯେନ୍ ଆମେ ଗାର୍ଡେନ ୱେଷ୍ଟ ପକେଇଥିସୁଁ, ସେଟା ଧୀରେ ଧୀରେ ଡିକମ୍ପୋଜ ହେବା ଆଉ ପଛେ ଫେର୍ ଆମର ଗଛକେ ଏନର୍ଜି ଦେଇପାରବା। ତ ଆମେ କିଛି ବି ଯଦି ଆମର ଗାର୍ଡେନ ୱେଷ୍ଟ ଥିବା ବଏଲେ ଆମେ ନାଇଁ ଫିକୁ, ଆମର ଏନ୍ତା ନୂଆ ଗମଲା ରେଡି କଲା ବେଲେ ସେଟାକେ ୟୁଜ କରି ପାରମା। ଇ ଗଛ ଲଗାବାର ଲାଗି ମୁଇଁ ଇଟା ମାଟି ସାଦା, ଆମର ବଗିଚାର ସାଦା ମାଟି ଆଉ କମ୍ପୋଷ୍ଟ ନେଇଛେଁ। ଇଟା ମୋର ଗୋବର ଖତ, ସଢ଼ା ଗୋବର ଖତ। ଆପଣମାନଙ୍କର ପାଖେ ଯେନ୍ ପ୍ରକାରର ଖତ ଥିଲେ ବି ହେବା, ଭର୍ମି କମ୍ପୋଷ୍ଟ ହଉ କି କିଚେନ କମ୍ପୋଷ୍ଟ ହଉ, ଯେନ୍ ପ୍ରକାର କମ୍ପୋଷ୍ଟ ଥିଲେ ବି ହେବା। ମୁଇଁ ଇଟା 50% ମାଟିରେ 50% କମ୍ପୋଷ୍ଟ ମିଶେଇ ଦେଇଛେଁ। ଇ ମାଟିଟା ମୋର ପୁରୁଣା ମାଟି, ଯେହେତୁ ଗମଲାରେ ଆଗରୁ ୟୁଜ ହେଇଥିଲା, ସେଥିର୍ଲାଗି ମୁଇଁ ଏଥିରେ ବାଲି ନାଇଁ ଦେଇ। ଯଦି ଆପଣମାନଙ୍କର ପାଖେ ଏନ୍ତା ମାଟି ଅଛେ ତ ୟୁଜ କରବେ। ଯଦି ନୂଆ ମାଟି ପୁରା ରେଡି କରୁଛନ୍ ବେଲେ 10% ବାଲି ସେଥିରେ ମିଶାବାରଟା ଜରୁରୀ ଆଏ। ମାଟିରେ ବାଲି ମିଶିଥିଲେ ସେଟା ଭଲସେ ଡ୍ରେନେଜ ହେଇପାରସି ଆଉ ଗଛ ଭଲସେ ବଢି ପାରସି, ତାର ଚେରଟା ଭଲସେ ବଢି ପାରସି, ବାଲିର କିଛି ଅଂଶ ମାଟିରେ ମିଶିଥିବା ବଇଲେ। ତ ଆମେ ଯେତେବେଳେ ନୂଆ ମାଟି ରେଡି କରମା, ସେଥିରେ ଯଦି ବାଲି ନାଇଁ ମିଶି ବଇଲେ 10% ମାଟିର ବାଲି ମିଶାବାକେ ଚେଷ୍ଟା କରମା। ଗମଲାର 1/3% ଯଦି ଆମେ ଗାର୍ଡେନ ୱେଷ୍ଟ ଦେଇଦେମା ବଇଲେ ଆଉ ଦୁଇ ଭାଗ ନ ହିଁ ମାଟି ଖତ ଦେବାକେ ପଡବା। ତ ଆମର ବହୁତଟେ ଖତ ମାଟି ବଞ୍ଚିଯିବା ଗମଲାରେ ଭରବାର୍ ଲାଗି। ତ ଯେତେ ଆମେ ପାରମା ସେଟା ଗାର୍ଡେନ ୱେଷ୍ଟ ଦେଇକରି ଆମର ଗମଲାକେ ଫିଲ୍ଅପ୍ କରି ପାରମା। ଯାର ପାଖେ ଯେତ୍କି ଅଛେ ସେ ସେ ହିସାବରେ ଦେଇ ପାରବା। ସମସ୍ତଙ୍କର ପାଖେ ଗାର୍ଡେନ ୱେଷ୍ଟ ବି ବେଶୀ ନାଇଁ ଥାଏ, ତ ସେ ଜାଗାରେ ଆମେ କାର୍ଡବୋର୍ଡର ବି ୟୁଜ କରି ପାରମା। ଯେନ୍ ପୁରୁଣା ଜିନିଷ ମାନେ ଆଇଲେ ଆମର ପାଖେ କାର୍ଡବୋର୍ଡ ଆସିଯାଏସି, ସେ କାର୍ଡବୋର୍ଡ ମାନଙ୍କୁ ବି ନାଇଁ ଫିକି କରି ପିସ୍ ପିସ୍ କରି କରି ପୁରୁଣା ପେପର ବି ଆମେ ୟୁଜ କରି ପାରମା ଆମର ଗାର୍ଡେନ ୱେଷ୍ଟ ହିସାବରେ। ପେପର କାର୍ଡବୋର୍ଡରେ କାର୍ବନର ମାତ୍ରା ଟିକେ ବେଶୀ ଥିସି, ଯେନ୍ଥିର୍ ଲାଗି କି ଆମର ଗଛରେ ଫ୍ଲାୱରିଂ ହେବାରଟା ବହୁତ ସାହାଯ୍ୟ କରସି। ତ ଯଦି ଆମର ପାଖେ ବେଶୀ ଗାର୍ଡେନ ୱେଷ୍ଟ ନାଇଁନ, ତ ଆମେ ସେନ୍ତା ହିସାବରେ ବି ୟୁଜ କରି କରି ଆମର ଗଛ ଲଗେଇ ପାରମା, କାର୍ଡବୋର୍ଡ ଆଉ ପେପରକେ ୟୁଜ କରି କରି। ଇ ଗଛ କାଢଲା ବେଳେ ବହୁତ ବଢିଆ ସେ ବାହାରି ଆଇଲା ମାଟିରୁ। ବାକି ଯେନ୍ ଗଛ ମାନେ ଠିକ୍ ସେ ବାହାରେ ନାଇଁ, ଆମେ ଜବରଦସ୍ତି କରି କରି କେବେ ବି ଗଛକେ ନାଇଁ କାଢୁ, ଜରିକେ ଚିରି ଦେମା ଆଉ ତାପରେ ଗଛ କାଢମା। ଏଥର ଯେହେତୁ ଧାନର ପୁଲରେ ଇ ଗଛ ସବୁ ଲଗା ହେଇଛେ, ବହୁତ ହାଲକା ହେଇକରି ଅଛେ ଆଉ ସାଙ୍ଗେ ସାଙ୍ଗ ପୁରା ବାହାରି ଆଉଛେ। କେତେ ଜଣ ପୁରା ଟାଇଟ ମାଟି ଦେଇଥିସନ୍, କେତେଟା ନର୍ସରୀ ବାଲା, ତ ସେ ଟାଇଟ ମାଟି ଥିଲେ ଠିକ୍ ସେ ବାହାରେ ନାଇଁ। ଯେନ୍ ମାଟିରୁ ଗଛ ସହଜେ ନାଇଁ ବାହାରେ, ଆମେ ସେ ଜରିକେ ଫାଡି ଦେମା, ପୁରା ଚିରି ଦେମା ଆଉ ତାପରେ ଗଛ ବାହାର କରାମା। ଗଛକେ କେବେ ବି ଜବରଦସ୍ତି କରି କରି ହାପସି ଠେସି କରି ନାଇଁ ବାହାର କରୁ। ହେନ୍ତା କଲେ ଗଛ ଖରାପ ହେବାର ପୁରା ବହୁତ ଚାନ୍ସ ଥିସି। ଇ ଡେନ୍ଥସର ପାଞ୍ଚଟା ଗଛ ମୋର୍ ପାଖେ ଥିଲା, ଚାରଟା ପିଙ୍କ କଲରର ଆଉ ଗୁଟେ ହ୍ୱାଇଟ ବର୍ଡର ବାଲା। ତ ମୁଇଁ ଗୁଟେ ଗମଲାରେ ତିନିଟା ଗଛ ଲଗେଇ ଦଉଛେ, ଆଉ ଗୁଟେ ଗମଲାରେ ଆଉ ଦୁଇଟା ଗଛ ଲଗାମି। ଇ ଗଛଟା ପ୍ରାୟ ବର୍ଷ ଯାକ ସବୁଦିନ ଫୁଲ ଆଇସି, ବାକି ଆମର ଇ ଏନଭାରନମେଣ୍ଟରେ ଖରା ଦିନ ବେଶୀ ଟାଣ ଖରା ହେଲେ ଗଛ ସହି ନାଇଁ ପାରେ ଆଉ ଗଛ ଖରାପ ହେଇଯାଏସି। ଯେନ୍ ମାନଙ୍କର ଗ୍ରୀନ ନେଟର ସୁବିଧା ଅଛେ କି ଛାଇ ଜାଗା ଅଛେ, ସେମାନେ ଯଦି ରଖବାକେ ଚାହେଁଲେ ପୁରା ବର୍ଷ ଯାକ ଏଇଟା ଗଛ କିଛି ବି ନାଇଁ ହୁଏ ଖରାପ। ଯାହା କିଣିକରି ଆନଲେ ପୁରା ସବୁଦିନ ଲାଗି ରହିଯିବା, ଆଉ ପୁରା ସବୁଦିନ ବି ବର୍ଷ ଯାକ ଏଥିରେ ଫୁଲ ଆସିପାରବା। ଗଛ ସବୁ ଲଗେଇ ସାରିଲା ପରେ ଆମେ ଏଥିରେ ସଫିସିଏଣ୍ଟ ପାଣି ଦେଇଦେମା, ଯେନ୍ତା ଡ୍ରେନେଜ ହୋଲ ବାଟୁ ପାଣି ସବୁ ବାହାରକେ ପଳେଇ ଆଏବା। ଇ ସବୁ କାମ ସନ୍ଧ୍ୟା ଟାଇମରେ କଲେ ବଢିଆ। ସନ୍ଧ୍ୟା ବେଳେ ସୂର୍ଯ୍ୟ କିରଣର ଟିକେ ତେଜ କମ୍ ଥିସି ଯେହେତୁ, ଗଛ କିଛି ବି ଖରାପ ନାଇଁ ହୁଏ। ଶୀତ ଦିନ ହେଲେ ବି ଖରାଟା ଏବେଠୁ ବି ବହୁତ ଟାଣ ଅଛେ ଚାଏଲ୍, ହେଥିର୍ଲାଗି ଆମେ ସନ୍ଧ୍ୟା ଟାଇମରେ ଯଦି କର୍ମା ବେଲେ ଏଇଟା ବହୁତ ବଢିଆ। ଯେନ୍ ମାନେ ଏଇ ଗଛ ମାନେ ଡିସେମ୍ବର ଲାଷ୍ଟ ଆଡେ ଲଗଉଛନ୍, ତ ସେମାନେ ଦିନ ବେଳା ବି ଚାହିଁଲେ ଲଗେଇ ପାରବେ। ସକାଳୁ ସକାଳୁ ପୁରା ଅତି ପାହାନ୍ତିଆରୁ ଲଗାବାକେ ଚାହିଁଲେ ଲଗେଇ ପାରବେ, ସେତେବେଳେ ଖରାଟା ଟିକେ କମି ଯାଇଥିସିନ। ବାକି ନଭେମ୍ବର ଲାଷ୍ଟ ତକ୍ ଯେନ୍ ମାନେ ଏଇ ଗଛ ମାନେ ଲଗଉଛନ୍, ସନ୍ଧ୍ୟା ଟାଇମରେ ଲଗାଲେ ହିଁ ବଢିଆ। ଗଛ ଲଗେଇ ସାରିଲା ପରେ ମୁଇଁ କିଛି ଲିମ୍ବ ପିଡିଆ ଗମଲାରେ ଭୁରେଇ ଦଉଛେଁ। ଯଦି ଆମେ ଏନ୍ତା ଲିମ୍ବ ପିଡିଆ ଭୁରାମା ବେଲେ ଗଛରେ ସହଜେ ରୋଗ ପୋକ ନାଇଁ ଲାଗେ। ଯଦି ଆମର ପାଖେ ଅଛେ ତ ବହୁତ ବଢିଆ, ଯଦି ନାଇଁ ନ ବେଲେ ଲିମ୍ବ ପତ୍ରକେ ଶୁଖେଇକରି ଆମେ ସେଟା ବି ୟୁଜ କରି ପାରମା। ଶୁଖା ଲିମ୍ବ ପତ୍ରକେ ଗୁଣ୍ଡ କରି କରି ଯଦି ଆମେ ଗଛରେ ୟୁଜ କଲା ବେଲେ ଶୀତ ଦିନ ଯେନ୍ ବାଦଲ ହେଇଯାଏସି ତ ପୋକ ମାନେ ବହୁତଟେ ଗଛରେ ହେଇଯାଏସି। ତ ଆମେ ସେଟା ଯଦି ଭୁରେଇ ଦେମା ବେଲେ ପୋକ ଜୋକ ନାଇଁ ଲାଗେ ଆଉ ଆମର ଗଛ ପୁରା ବହୁତ ହେଲ୍ଦି ହେଇକରି ବଢି ପାରବା। ଫୁଲ ଗଛ ଲଗାବାର ଦିନେ ଦୁଇ ଦିନ ଗଲା ପରେ ଆମର ଗଛରେ ଯେତେ ବି ଫୁଲ ଅଛେ ଆମେ ସେଟାକେ କାଟି କରି ବାହାର କରିଦେବା। ଇ ଫୁଲ ମାନେ ଥିଲେ ଗଛ ଆଉ ହେଲ୍ଦି ହେଇକରି ବଢି ନାଇଁ ପାରେ, ଆଉ ନୂଆ ନୂଆ ଫୁଲ ଏଥିରେ ଆସି ନାଇଁ ପାରେ। ତ ଇ ପୁରୁଣା ଫୁଲ ସବୁକେ ଆମେ କାଢିଦେମା ବଇଲେ ପୁରା ସେ ଗଛଟା ବହଳେଇ କରି ଝଙ୍କାଳିଆ ବି ହେବା। ତ ଗଛ ଯେତେ ଝଙ୍କାଳିଆ ହେଇପାରବା, ସେଥିରେ ବେଶୀ କଢ ଆସବା ଆଉ ବେଶୀ ଫୁଲ ବି ଫୁଟି ପାରବା। ତ ପୁରୁଣା ଫୁଲ ସବୁ ଆମେ ଏଥିରୁ କାଢିଦେମା। ଯେତେ ବି ଶୁଖା ଫୁଲ ଆରୁ ପୁରୁଣା ଫୁଲ ଅଛେ, କିଛି ବି ଆମେ ଗଛରେ ରଖି ନାଇଁ ଦଉ, ସବୁକେ କାଢିଦେମା ଆଉ ପୁରା ନୂଆ ନୂଆ ଫୁଲ ଆସବାକେ ଦେମା ବଇଲେ ନୂଆ କଢ ଆସବା ଆଉ ବଢିଆ ସେ ନୂଆ ଫୁଲ ଏଥିରେ ଫୁଟି ପାରବା। ଇ ପୁରୁଣା ଫୁଲକେ ଲୋଭ କରି କରି ଯଦି ଆମେ ନାଇଁ କାଟମା ବଇଲେ ଗଛ ଫେର୍ ଧୀରେ ଧୀରେ ଶୁଖବାରଟା ଷ୍ଟାର୍ଟ ହେଇଯିବା ଆଉ ଗଛ ଖରାପ ହେଇଯିବା। ତ ସବୁବେଳେ ଆମେ ଇ ପୁରୁଣା ଫୁଲ କେବେ ବି ଆମର ଗଛରେ ରଖି ନାଇଁ ଦଉ, ସବୁବେଳେ କାଢି ଦେବାକେ ଚେଷ୍ଟା କର୍ମା। ଇ ଫୁଲଟା କାଢିଦେଲା ପରେ ଦେଖୁନ୍, ଇ ଜାଗାରୁ କେନ୍ତା ଫେର୍ ନୂଆ କଢ ମାନେ ବାହାରବାରଟା ଷ୍ଟାର୍ଟ ହେଇଗଲାନ। ଇ ଛୋଟ ଛୋଟ କଢ ଫେର୍ ଠିକ୍ ସେ ବଢି ପାରବା ଆଉ ଫେର୍ ଫୁଲ ଫୁଟି ପାରବା। ଆଉ ଆମେ ଯେନ୍ ଜାଗାରେ କଟ୍ କରିସୁଁ, ସେ ଜାଗାରେ ଫେର୍ ନୂଆ ଡାଳ ବି ବାହାରି ପାରବା। ଆଉ ଯଦି ଆମେ ଏନ୍ତା ଫୁଲ ମାନଙ୍କୁ ରଖିଦେମା ବଇଲେ ନୂଆ ନୂଆ ଡାଳ ବାହାରି ନାଇଁ ପାରେ, ଆଉ ସେ ଜାଗାରେ ନୂଆ ଫୁଲ ବି ଆସି ନାଇଁ ପାରେ। ତ ଚେଷ୍ଟା କର୍ମା, ଯେତେ ବି ପୁରୁଣା ଫୁଲ ଅଛେ ସବୁକେ କାଢି ଦେଇକରି ସେ ଜାଗାରେ ନୂଆ ଡାଳ ଆସିକରି ନୂଆ କଢ ହେଇକରି ନୂଆ ଫୁଲ ହେବାରେ ଜଲ୍ଦି ପୁରା ସାହାଯ୍ୟ କରି ପାରବା। ନା ହେଲେ ବେଶୀ ଜଲ୍ଦି ଆଉ ନୂଆ ଫୁଲ ଆସି ନାଇଁ ପାରେ କି ନୂଆ ଡାଳ ବି ହେଇ ନାଇଁ ପାରେ। ଗଛ ଲଗାବାର 15 ଦିନ ପରେ ଏଥିରେ କିଛି ନା କିଛି ଲିକ୍ୱିଡ ଫର୍ଟିଲାଇଜର ଆମକୁ ଦେବାକେ ପଡବା। ଏଟା ହଉଛେ ମୋର୍ ସୋରିଷ ପିଡ଼ିଆର ଲିକ୍ୱିଡ ଫର୍ଟିଲାଇଜର। ଆପଣ ଚାହିଁଲେ ଯେନ୍ ଲିକ୍ୱିଡ ଫର୍ଟିଲାଇଜର ଦେଲେ ବି ହେବା, ବାନାନା ପିଲର ଲିକ୍ୱିଡ ଫର୍ଟିଲାଇଜର ହଉ କି କିଚେନ ୱେଷ୍ଟର ଲିକ୍ୱିଡ ଫର୍ଟିଲାଇଜର ହଉ, ଯେନ୍ଟା ଦେଲେ ବି ବହୁତ ବଢିଆ। କିଛି ନା କିଛି ଗୁଟେ ଲିକ୍ୱିଡ ଫର୍ଟିଲାଇଜର ଆମର ଗଛକେ ଦେଲେ ଗଛ ଆଉ ବହୁତ ବଢିଆ ସେ ଗ୍ରୋଥ କରି କରି ବହୁତଟେ ଫୁଲ ସେଥିରେ ଆସି ପାରସି। ମୁଇଁ ଭାବୁଛେଁ ଇ ଟିପ୍ସ ସବୁ ଆପଣ ମାନଙ୍କର ହେଲ୍ପରେ ଆସବା ବୋଲିକରି। ଆପଣ ମାନେ ବି ଇ ବର୍ଷ ପୁରା ବହୁତଟେ ଶୀତ ଦିନେ ଫୁଲ ଗଛ ଲଗଉନ୍ ଆଉ ବହୁତଟେ ଫୁଲ ପୁରା ବଗିଚାରେ ପାଇପାରୁନ୍। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।